ଭଲ୍ ନି ଲାଗବାର୍। ମାମା, ଟେଷ୍ଟିଟା ଭଲ୍ ନାଇଁ ଲାଗବାର୍। ଆଉ ବାବୁ। ଇଟା ଦେଖୁନ୍ ବାବୁକେ। କହିଦିଅ। ହାଏ। ଆପଣମାନେ କେନ୍ତା ଅଛନ୍ କହିଦିଅ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ସୋମବାର ଦିନର୍ ସଖାଲୁ ସଖାଲୁ, ମୁଇଁ ଇଟା ଗହମ୍ ଧୁଇଲେ, ମୁଇଁ ଧୁଇଲି ବଏଲେ ନିବେତା ଧୁଇଲେ, ଦୁଇ ଜଣ ଧୁଇ ଧୁଆ କରି ହେଟା ମୁଇଁ ଉପରକେ ନେଲି, ହେଟା ଶୁଖଉଛେଁ। ଆଉ ଶୁଖେଇ ଶୁଖା ଦେସିଁ ସଖାଲୁ ବେଲି, ଟିକେ ଟିକେ ଖରା ଦେଲା କି 8, 8:30 ବଜାଡ଼େ ଆର୍ ନୁହେଁ ଗାଧେ। ଆଉ ଜଲ୍ଦି ନୁ ଶୁଖେଇ ଦେଲେ ଜଲ୍ଦି ନୁ ଶୁଖିଯିବା ଭାବଲି ମୁଇଁ। ଆଉ ସଖାଲୁ ଧୁଇ ପକାସିଁ କହେଲି। ଆଉ ଶୁଖେଇ ଶୁଖା ସାରଲେ ଫିର୍ ଏତ୍କେ ଗାଧି ଗୁଧା ଯିମି, ଗାଧମି ଏତ୍କେ। ଆଉ ଏନ୍ତା କାମଟା ମାନେ ନି ଗାଧି କରି ହିଁ ଠିକ୍ ହେସି ଲେଖା ଲାଗ୍ସି ମତେ ଏତ୍କି ହଇରାଣଟା। ଆଉ ଗାଧି ଦେଲେ ମନ୍ ନି ଲାଗେ କରବାର୍କେ, ହେଥିର୍ ଲାଗି ପହେଲା ଗାଧମି, ତାର୍ ପରେ, ସରି, ପହେଲା କରିଦେମି, ତାର୍ ପରେ ଗାଧମି ବୋଲି ଭାବଲି। ଆଉ ହେନ୍ତା କରିଦେସି, ଆଉ ଏତେ ମଶାରୀଟେ ଖାପିଦେମି। ଆଉ ବହୁତ୍ଟେ ପାରା ଆମର୍ ଇନୁ, କେତନି କେତେ, ପୁରା କେତେଟେ ଖାଇ ଖୁଆ ଦେସନ୍। ଆଉ ଖାଏସନ୍ ତ ଖାଏସନ୍, ଫେର୍ ସବୁଆଡ଼େ ବିଛି ଦେସନ୍। ହେଥିର୍ ଲାଗି ହେ ମଶାରୀକେ ହେଥି ଦେଇଦେମି ଯେ ପାରାମାନେ ଦେଖିକରି ବି ନି ଆସନ୍ ଡରେ। ଆଉ ଗୁଟେ କଥା ବି ଆଜ୍ କହେବାର୍ ଅଛେ, ଆଗକେ ଦେଖୁନ୍, ଶୁନୁନ୍। ଆଉ ଗୁଟେ କଥା କହେମି କହୁଥିଲି ଆପଣମାନଙ୍କୁ। ଆଉ ଦେଖୁନ୍, ଏଛିନି ମା ଦେହ ଭଲ୍ ନିନ, ତ ମତେ ଭିଡ଼ିଓ କରବାର୍କେ ବି ପ୍ରୋବ୍ଲେମ୍ ହଉଛେ। ଫିର୍ ବି ମୁଇଁ ମାନେ ମୋର୍ ଲାଗି ବି ଆଉ ଆପଣମାନେ ବି ଦେଖବେ ବୋଲି ଆଉ ମୁଇଁ କରୁଛେଁ ଭିଡ଼ିଓ। ଆଉ ପ୍ଲିଜ୍ ସପୋର୍ଟ କରବେ। ମୁଇଁ ଟାଇମ୍ରେ ଅପଲୋଡ଼ କରି ନି ପାରଲେ ବି ଆପଣମାନେ ଟିକେ ମତେ ସପୋର୍ଟ କରୁନ୍, ସବସ୍କ୍ରାଇବ୍ କରିଦଉନ୍ ପ୍ଲିଜ୍। ମାନେ ସବସ୍କ୍ରାଇବ୍, ଆଉ ଲୋକ୍ ଦେଖୁଛନ୍ ଆଉ ଲାଇକ୍ ବି ନାଇଁ କରବାର୍। ତ ପ୍ଲିଜ୍ ମାନେ ଲାଇକ୍ଟେ କରବେ। ଆଉ ଯେନ୍ ମାନେ ବି ନୂଆ ଅଛନ୍, ସବସ୍କ୍ରାଇବ୍ ନୁହେଁ କରନ୍ ତେଲ୍, ଆଉ ସେମାନେ ସବସ୍କ୍ରାଇବ୍ ବି କରିଦେବେ ଆଉ ସପୋର୍ଟ କରୁନ୍ ଟିକେ। ଆଉ କାଣା କହେମି, ବହୁତ କିଛି ଥିସି କହେବାର୍ ଲାଗି, ହେଲେ କିଛି କହି ନାଇଁ ହୁଏ। ଏଟା ହିଁ କହେମି କହୁଥିଲି କି ଏତେ ମୋର୍ ଅସୁବିଧା ଟାଇମ୍ରେ ବି ଆପଣମାନେ ସପୋର୍ଟ କରୁନ୍। ଆଉ ଆଗ୍ଲି କାଣା ହଉଥିଲା, ମା ସବୁ ମାନେ ପୁରା ବହୁତ କିଛି କରିଦିଅନ୍ ମା। ଆଉ ମତେ କରବାର୍ ଆଗ୍ଲି ନୁ ମାନେ ଯଦି ଗାଧଭି ବେଲେ ଯାହା କାମ୍ ଥିବା ବି ଭାତ୍ ଭୁତି ଉହ୍ଲେଇ ଉହ୍ଲା ଦେବେ, ଭାତ୍ ବସେଇଥିମି, ସବୁ କରିଦିଅନ୍ ବେଲେ ମତେ ଟିକେ ଆଉ ଟିକେ ଟାଇମ୍ ମିଲେ ଭିଡ଼ିଓ ବି କରବାର୍ ଲାଗି। ଏଛିନି ଟାଇମ୍ ହିଁ ନାଇଁ ମିଲବାର୍ କି ମୁଇଁ ସେ ଟ୍ରାଇପୋଡ଼୍ ରଖବାର୍ ଲାଗି ବି ଟାଇମ୍ ହେତ୍କି ବି ସେଟା ଟାଇମ୍ ନିନ। ଫିର୍ ବି ମୁଇଁ ଟିକେ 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 ଯେନ୍ଟା ବି ଯେନ୍ତା କରୁଛେଁ ଆପଣମାନଙ୍କର୍ ଲାଗି। ଆଉ ପ୍ଲିଜ୍ ସପୋର୍ଟ କରୁନ୍ ମତେ। ଆଉ ବହୁତ ଜଣଙ୍କର କମେଣ୍ଟ ଆସୁଛେ କି ନିନି ସାଙ୍ଗେ କଥା ନି ଲାଗି ପାରବାର୍ କହିକରି। ଆଉ କାଏଲ୍ ତ ମୋ ନାନୀ ବି ଫୋନ୍ କରିଥିଲା, ସେ ମୋ ନାନୀର୍ ପୁଅ କହୁଥିଲା ପରେ କି ମାଉସୀ, କାଁ ହେଲା ଯେ ଭିଡ଼ିଓ ନାଇଁ ଛାଡ଼ବାର୍ ଗୋ ମା, ଆଉ ନିନିକେ ଟିକେ ଦେଖି ଆଏସି ତାର୍ ରକମ୍ ମାନେ ବୋଲିକରି। ଆଉ ବି ବହୁତ କମେଣ୍ଟ ବି ଆସୁଥିଲା। ଆଉ ଦେଖମି, ଆଜ୍ ନିନି ସାଙ୍ଗେ ଟିକେ କଥା ଲଗାମି ଆପଣମାନଙ୍କୁ। ଆଉ ଆଜ୍ ଭିଡ଼ିଓଟା କେତେବେଲ୍ ତକ୍ ଯିବା ଯେ ମୁଇଁ କହି ନି ପାରେ। ସନ୍ଧ୍ୟା ତକ୍ କରମି କି 12 ବଜେ ତକ୍ କରମି, କିଛି ବି ମାନେ କହି ନି ପାରେ। ତ ଯେତେ ବି ହେବା ଆପଣମାନେ ଦେଖୁନ୍, ଆଗକେ ଏନ୍ଜୟ କରୁନ୍। ଆଉ ଇଟା ଦେଖୁନ୍, ହେଇ ଦିନର୍ ସନ୍ଧ୍ୟା ବେଲର୍ ଭିଡ଼ିଓ ଏ। ଏଟା ଛତି ଆନିଥିଲେ, ରାନ୍ଧବି ଏଟା, ଆଉ ଭାଜୁଛେଁ। ଉଇଲ୍ ଆଉ ମଞ୍ଚୁରିଆନ୍ ଆନିଥିଲେ। ଆଉ ଆଜ୍ ମୋର୍ ନନା ଶାଶୁର ପୁଅ ଆଇଛନ୍, ମାନେ ନାନାର୍ ପୁଅ। ଆଉ ମା'କେ ଦେଖିକରି ଯିମି କହିକରି ଆଇଥିଲେ। ଆଉ ବେବି ଘରେ ବି ଆଇଛନ୍। ନିବେତା ଅଛନ୍ ବେଲେ ହେଟା 2 ଦିନ୍ ରହେମି ବୋଲିକରି ବି ମା'କେ ଦେଖି ଦୁଖା କରି ଯିମି ବୋଲିକରି ଆଇଲେ, ହେଟା ଆଇଛନ୍। ଆଉ ସନ୍ଧ୍ୟାରେ ସେମାନେ ବି ପହଞ୍ଚିଲେ, ରାତିରେ ହେଇଯାଇଥିଲାନ, ଅନ୍ଧାର୍ ହେଇଯାଇଥିଲାନ। ଆଉ ଇଟା ଦେଖୁନ୍, ଅମୃତମଡ଼ା ଆନି ଦେଇଛନ୍ ବେବି ଘରେ। ଏଥର ବାହାରୁଛେ ତାକର୍ ଅମୃତମଡ଼ା ବାହାରୁଛେ, ମୂଲା ଶାଗ୍, ଆଉ ଇଟା ମୁନଗା ଶାଗ୍ ସବୁ ବାହାରୁଛେ ଏଛିନିକା। ବେଲେ ବାହାରୁଥିଲା ତ ଆନିଦେବେ ନା, ତ ନି ବାହାରଲେ କେନୁ ଆନିଦେବେ? ତ ବାହାରୁଥିଲା ବେଲେ ହେଟା ସବୁ ଟିକେ ଟିକେ ଧରିଛନ୍। ଆଉ ଛତିଟା ରାନ୍ଧିଦେବି। ଆଉ ହେଲାନ ଆଉ ତୁନ୍ ମାନେ ସବୁ ଯାହା ଯାହା ବି ରାନ୍ଧବାର୍ କଥା ରାନ୍ଧି ଦେଲିନ। ଖାଲି ଇଟା ଲେଟ୍ ଥି ଟିକେ ଆନଲେ ବେଲେ ହେଥିର୍ ଲାଗି ରାନ୍ଧୁଛେଁ। ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଟା ମଙ୍ଗଳବାର ଦିନର ଭିଡ଼ିଓ ଏ। ଆଉ ମୁଇଁ କାଲିର ଭିଡ଼ିଓଟା ଆଜି ତକ୍ ଇଟା କଣ୍ଟିନ୍ୟୁ କରମି, ଆଜି ପୁରା ରାତ ତକ୍। ଆଉ କାଏଲ୍ ଅଧା କରିଛେଁ, କାଏଁଯେ ମୁଇଁ ଭିଡ଼ିଓ ପୁରା କରି ନି ପାରଲି କାଏଲ୍କା, ହେଥିର୍ ଲାଗି ଆଜ୍ ଭାବଲି କି ଆଜ୍ ଅଧା ତ ଭିଡ଼ିଓ କରସି ଆଉ ସିଧା ଏଣ୍ଡ କରିଦେମି ରାତି ଭାବଲି। ଆଉ ଦେଖୁନ୍ କାଣା କାଣା ଚାଲିଛେ ଘରେ, ଦେଖାମି ଆପଣମାନଙ୍କୁ। ଆଉ ନିନି, ଏନି ହ୍ୟାଲୋ ଫ୍ରେଣ୍ଡସ୍ କହିଦେ। Hello friend. ହାଏ। ଗୁଡ୍ ଇଭିନିଂ କହିଦେ। Good evening. ଆପଣମାନେ କେନ୍ତା ଅଛନ୍? ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ମୋର୍ ମାମାକେ ଟିକେ ଭଲ୍ ନି ଲାଗବାର୍। ମାମା ଟିକେ ଭଲ୍ ନାଇଁ ଲାଗବାର୍। ଆଉ ବାବୁ। ଇଟା ଦେଖୁନ୍ ବାବୁକେ, ଇଟା ବେବି ଘରେ ଆଇଛନ୍। ବେବି ଘରେ ଆଇଛନ୍ କାଏଲଗା। ଆଉ ମାକେ ଟିକେ ଦେଖି ଦୁଖା କରି ଯିମୁ କହେଲେ, ବେଲେ ହଉ ଆସ କହେଲୁ। ଆଉ ଆଇଛନ୍। ଆଉ ଏଛିନିକା ବେବି ମ୍ୟାଗି ବନଉଛନ୍ ଛୁଆମାନଙ୍କର୍ ଲାଗି। ତ ଦେଖୁନ୍, ଗୁଡ଼ ଖାଇ ଖାଇ କରି। ବନଉଛେଁ ବେଟା, ମାମ୍ ବନଉଛେଁ, ଖାଇବୁ ର। ଆଉ ଇଟା ବେବି ବନଉଛନ୍ ମ୍ୟାଗି, ଆଉ ଛୁଆମାନେ ଟିକେ ଖାଇବେ ବୋଇଲେ, ଆଉ ଆମେ ବି ଖାଏମୁ। ଆଉ ବନଉଛନ୍ ଏଟା, ମାନେ ଟିକେ ବନଉଛନ୍, ଆମେ ବି ଖାଏମା ଟିକେ ଟିକେ ବୋଇଲେ। ଆଉ ଏଟା ଚାହା ବସେଇଛେଁ, ଆଉ ସନ୍ଧ୍ୟାରେ ତ ଚାହାଟା ମାନେ ନିହାତି ଜରୁରୀ ଏ। ଚାହା ଟିକେ ନି ପିଇଲେ ଭଲ୍ ନି ଲାଗେ। ଆଉ ଚାହା ଟିକେ ଟିକେ ବି, ମା ବି ମେଡିସିନ୍ ଖାଇବାର୍ ଆଗରୁ ଚାହା ବିସ୍କୁଟ୍ ଟିକେ ଖାଏସନ୍। ହେନ୍ତି ତ କିଛି ଖାଇବାର୍ ନି, ପେଟ୍ଟା ପୁରଲା ଲେଖା ଲାଗୁଛେ କହୁଛନ୍। ହେଲେ ଚାହା ଟିକେ ବିସ୍କୁଟ୍ ଟିକେ ଖାଏସନ୍, ତାର୍ ପରେ ମେଡିସିନ୍ ଖାଇବାର୍ ଥିସି ତାହାକୁ, ହେଥିର୍ ଲାଗି ଚାହାଟା ଟିକେ ବି ବନେଇ ଦେସି ଜଲ୍ଦି ଜଲ୍ଦି। କହିଦିଅ ହାଏ। ଆପଣମାନେ କେନ୍ତା ଅଛନ୍ କହିଦିଅ, କହିଦିଅ। ମୋର୍ ମାମାକେ ଭଲ୍ ନି ଲାଗବାର୍ କହିଦିଅ। ଆମେ ଦେଖି ଆଇଛୁଁ ମୋର୍ ମାମାକେ, ହଁ, ମାମାକେ ଦେଖି ଆଇଛୁଁ କହିଦିଅ, ହଁ। ଆମେ ମାମାକେ ଦେଖି ଆଇଛୁଁ। ଓ ବା। ଏ ବାବୁ, ମା କାଣା ବନଉଛନ୍? ମାମ୍, ମାମ୍ କହିଦିଅ ତ। ମୋର୍ ମା ମାମ୍, ମାମ୍ ବନଉଛନ୍, ମ୍ୟାଗି ବନଉଛନ୍ କହିଦିଅ। ଦେଖ କେନ୍ତା ମ୍ୟାଗି ବନଉଛନ୍ ଯେ ମା। ହଁ ବାବୁ। ଏଛେନ୍ ଏଥି ପକେଇଦେଲେ ନ। ଏଛେନ୍ ଖାଇଦେବେ ଆମର ବାବୁ ପୋଲୋ ପୋଲୋ ନା ବାବୁ। ଗଲା, ଲାଇନ୍ଟା ପଲେଇଗଲା। ଲାଇନ୍ଟା ପଲେଇଗଲା। ଅନ୍ଧାର ହେଇଗଲା। ମାମ୍। ଦେଖ ଦିଦି କେନ୍ତା ଖାଉଛେ। ଆ, ଆ ବାବୁ। ଖାଇଦିଅ, ଖାଇଦିଅ, ଖାଇଦିଅ ବାବୁ, ଖାଇଦିଅ। ବାବୁ, ଭାତ ଯୁଡ଼େ ଖାଇଦିଅ। ଖାଇଦିଅ। ହଁ, ହଁ, ହାତେ ଖାଇବ, ହାତେ ଖାଇବେ ରେ ଆମର ବାବୁ। ସୁନା ବାବୁ ହାତେ ଖାଇଦେବେ। ହଁ, ଖାଉଛନ୍ ତ। ହଁ, ନି ତ ପାର୍, ଖାଇଦିଅ। କାଁ ହେଲା ଯେ ହେନ୍ତା ଛନକୁଛୁ? ଆଉ ଇଟା ଅମୃତମଡ଼ା ଭାଜୁଛେଁ, କାଏଁକି ମା'କେ ସବୁ ମାନେ ତୁନ୍ ଶାଗ୍ ବି ଦେଖୁନ୍, ବାଇଗନ୍, ମାଖନ୍, ଲାଉ ଏନ୍ତାଟା ମାନେ ସବୁ ମନା କରିଛନ୍ ଡକ୍ଟର୍। ଆଉ ମାଛ ମାଂସ ତ ବିଲକୁଲ୍ ନାଇଁ, ଖଟା ଜିନିଷ୍ ବି ନାଇଁ, ତ କାଣା ଦେବେ? ଅମୃତମଡ଼ା ଥି ବେଶୀ ଭିଟାମିନ୍ ଟିକେ ଅଛେ, ତ ସେଥିର୍ଲାଗି ଅମୃତମଡ଼ା ଦଉଛୁଁ। ତୋର୍ ଥି ଲାଗ୍ବା ବାବୁ, ଏ ବାବୁ, ନି ଲାଗ୍ବା, ରେଢ଼ି ଆଡ଼େ ବହୁତ ଯେନ୍ତା ହେଇଯାଉଛେ, ବାହାରି ଯାଉଛେ ଗୋଡ଼ଟା, ଗୋଡ଼ଟା ବାହାରି ଯାଉଛେ ସିଆଡ଼େ। କେନ୍ତା ଗାଡ଼ି ଚଲାସନ୍? କେନ୍ତା ଗାଡ଼ି ଚଲାସନ୍ କହ ତ? କହ ତ। କରିଦେ ଟିକେ। କରିଦେ ଟିକେ କେନ୍ତା ଗାଡ଼ି ଚଲାସନ୍ ଯେ। କହିଦେ। ଲୁକିଦେଲା, ଲୁକିଦେଲା, ବାହାର, ବାହାର, ବାହାର। ବାହାରି ଦେ ତ ନୁନି। ବାହାର। ହାଏ ଫ୍ରେଣ୍ଡସ୍, ଆଉ ଆଜିର୍ ଭିଡିଓଟା ମୁଇଁ ଏଣ୍ଡ ନି କରିଥାଇନ, ତ ତ ଏଛେନ୍ ଏଣ୍ଡ କରମି। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟରେ ବତାବେ, ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ। ଆଉ ହେନ୍ତା ତ ଲାଇଫ୍‌ରେ ମଜା ମସ୍ତି ସୁଖ ଦୁଃଖ ସବୁବେଲେ ଲାଗିଛେ, ତ ଆଗକେ ବଢ଼ବାର୍ ଅଛେ ଆମକୁ ମାନଙ୍କୁ। ତ ଆଜିର୍ ଭିଡିଓଟା ତ ଭଲ୍ ଲାଗଲେ ପ୍ଲିଜ୍ ତ ଲାଇକ୍ କରବେ ବୋଲି କହିଦେଇଛେଁ, ତ ଲାଇକ୍ ନୁହେଁ କରନ୍ ତ ଲାଇକ୍ ସିଓର କରିଦେବେ। ଆଉ ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ, ସେତେବେଲେ ତକ୍ ଟାଟା।